ସମସ୍ତ ଚାଷୀ ଭାଇମାନକେ ଜୁହାର। ଆଉ ଆପଣମାନଙ୍କର ଲାଗି ଆଜ୍ ଗୁଟେ ବହୁତ ବଢ଼ିଆ ଭିଡ଼ିଓଟେ ଆନିକରି ଆଇଛେଁ, ଯେନ୍ଟା କି ଯେନ୍ ମୋର୍ ଚାଷୀ ଭାଇମାନକେ ମୁଇଁ ବହୁତ ଲୋକକେ କହୁଛେଁ ଓ ଭିଡ଼ିଓ ମାଧ୍ୟମରେ ନୂଆ ନୂଆ ଧାନ୍ ବି ଆନିକରି ଆସୁଛେଁ, ଯେନ୍ଟା କି ହାଇବ୍ରିଡ୍ ଧାନ୍ ଚାଷ୍ କର, ଇ ଧାନ୍ ଆପଣମାନେ ଚାଷ୍ କରିବେ ବୋଲେ ଅଧିକ ଆୟ ହେବା, ଆରୁ ଇ ଧାନ୍ ଚାଷ୍ କରିବେ ବୋଲେ ଆର୍ ଅଧିକ ଆୟ ହେବା। ସବକର୍ ଲାଗି ମୁଇଁ ନୂଆ ନୂଆ ଅପଡେଟ୍ ଦଉଛେଁ ଓ ନୂଆ ନୂଆ ଭିଡ଼ିଓ ବି ଆପଣମାନଙ୍କର ଲାଗି ମୁଇଁ କରୁଛେଁ, ଯେନ୍ଟା କି ଆଜି ଆପଣମାନକେ ଯେନ୍ଟା କହେମି ମୁଇଁ ଦେଶୀ ଧାନ୍, ଯେନ୍ଟା କି ଆପଣମାନେ ଚାଷ୍ କରିଛନ୍ କି ଚାଷ୍ ନାଇଁ କରବାର୍ ଯେ ମୁଇଁ କିଛି କହି ନାଇଁ ପାରେ। ବାକି ଯଦି ଆପଣମାନେ ଯଦି ଚାଷ୍ କରିଛନ୍ ବୋଲେ ଜରୁର କମେଣ୍ଟ କରବେ ମତେ। ଓ ଆପଣମାନେ ଯଦି ଚାଷ୍ ନାଇଁ କରବାର୍, ଆପଣମାନେ ବିହନ କେନୁ ପାଇବେ, ସେ କଥା ବି ଆପଣମାନକେ କହେମି। ଯେନ୍ଟା କି ଆପଣମାନକେ ଗୁଟେ ସାମନେ ଆନିକରି ଆଇଛେ ମୁଇଁ ଗୁଟେ ଧାନ୍, ଯେ ଆପଣମାନେ ଦେଖିପାରୁଥିବେ। ଧାନ୍ ଗଛ୍ କେ ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରୁଛେଁ, ଯେ ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଧାନ୍ ଗଛର ଖେଟ୍ ଦେଖୁନ୍ ତମେ, ଧାନ୍ ଗଛର ଖେଟ୍ ଦେଖୁନ୍, ଆଉର୍ ଧାନ୍ କେନ୍ତା ହେଇଛେ ଆପଣମାନେ ଦେଖବେ। ମୁଇଁ ଅନୁରୋଧ କରୁଛେଁ ଯେ ଆମର କ୍ୟାମେରାମ୍ୟାନ୍ କେ ଟିକେ ପାଖକେ ଟିକେ ଜୁମ୍ କରି କରି ଦେଖେଇ ପାରବେ ଆପଣମାନକେ, ଦେଖିପାରୁଥିବେ। ଇଟା ଯେନ୍ଟା କି ଇଟା ପୂଜା ଧାନ୍, ପୂଜା ନାଁରେ ଆପଣମାନେ ପାଇପାରବେ ଓ ଦେଶୀ ଧାନ୍ ଯେନ୍ଟା କି ପୂଜା ନାଁରେ ପାଇପାରବେ। ଧାନ୍ ଆପଣମାନେ ଆୟ ବି ଦେଖିପାରୁଥିବେ ଯେ ଏତେ ଆୟ ଆପଣମାନେ ବାହାରେ କରବେ ତ ଇ ଧାନ୍ କେ ଆପଣମାନେ କେବେ ବି ଜିନ୍ଦଗି ସାରା ଭୁଲି ନାଇଁ ପାରନ୍। ବହୁତ ଆୟ ଓ ଆପଣମାନେ ଖେଟ୍ ବି ଦେଖିପାରୁଥିବେ, ଆର୍ ଧାନ୍ ଗଛର ଆପଣମାନେ ସାଇଜ୍ ବି ଦେଖିପାରୁଥିବେ। ଆଉ ଧାନ୍ ଗଛର ଆପଣମାନକେ ମୁଇଁ ଗୁଟେ କଥା ବି କହେମି, ଯଦି ଆପଣମାନେ ଫେକ୍ ବୋଲି ଭାବୁଛନ୍, ଧାନ୍ ଗଛର ପିଲ୍ ବି ଆପଣମାନକେ ମୁଇଁ ଦେଖଉଛେଁ, ଦେଖିପାରୁଥିବେ, ଧାନ୍ ଗଛ ଦେଖିପାରୁଥିବେ, ଧାନ୍ ଗଛ ଦେଖୁନ୍, ଧାନ୍ ଗଛ ଦେଖିପାରୁଥିବେ ଯେ ଦେଖୁନ୍, ଧାନ୍ ଗଛ ବି ଦେଖିପାରୁଥିବେ, ଧାନ୍ ଗଛର ପିଲ୍ ଆପଣମାନେ ଦେଖିପାରୁଥିବେ ଯେ ଗୁଟେ ଗୁଟେ ଗଛ ପ୍ରତି ନି ହେଲେ ବି 25ରୁ 30ଟା ଲେଖା ଗୁଟେ ଗୁଟେ ଗଛ ପ୍ରତି ପିଲ୍ ଆସୁଛେ। ଆପଣମାନେ ଯଦି ଧାନ୍ କରୁଛନ୍, ଏନ୍ତା ଧାନ୍ କରୁନ୍, ଯେନ୍ଟା କି ନୂଆ କମ୍ପାନୀର ଧାନ୍, ଯେନ୍ଟା କି ନୂଆ ଧାନ୍, ଯେନ୍ ଜାଗାରେ ଯେନ୍ ଧାନ୍ କରବେ ଆପଣମାନେ କି ଅଧିକ ଅମଲ କରିପାରୁଥିବେ, ଯେନ୍ ଧାନ୍ କରବେ ବୋଲେ ଆପଣମାନେ ଅଧିକ ଆୟ କରିପାରୁଥିବେ, ଏନ୍ତା ଭଲ୍ ଧାନ୍ ଆପଣମାନେ ବାଛିକରି ଡିସାଇଡ୍ କରୁନ୍ ଓ ଚାଷ୍ କରୁନ୍, ଯେନ୍ତା କଲେ ଆପଣମାନେ ଅଧିକ ଅମଲ କରିପାରବେ। ଇଟା ଯେନ୍ଟା କି ଆପଣମାନେ ଡାଲୁଆ ଧାନ୍ ଚାଷ୍ କରବେ ବୋଲେ ଆପଣମାନକେ ଟିକେ ନାଇଁ ହୁଏ। ଇ ଧାନ୍ କାଁଥିର୍ ଲାଗି, ଇ ଧାନ୍ର ଡେଟ୍ ହିସାବେ ଆମେ ଦେଖମା ବୋଲେ 145ରୁ 150 ଦିନିଆ ଧାନ୍, ସେ ଭିତରେ 5-10 ଦିନ ଆଗେ ପଛେ ବି ହେଇପାରେ। ସେଥିର୍ଲାଗି ଇଟା ବଡ଼୍ ଧାନ୍। ଇ ଧାନ୍ କେ ଆପଣମାନକେ ମୁଇଁ ଡାଲୁଆ ଧାନ୍ କରବାର୍ ଲାଗି ନାଇଁ କହେବାର୍, ଯେନ୍ଟା କି ଆପଣମାନେ ବର୍ଷା ଦିନେ ଚାଷ୍ କରୁଛନ୍, ଆର୍ ଯେନ୍ ଜାଗାରେ ବି ଆପଣମାନେ ଯଦି ଡାଲୁଆ ଧାନ୍ ଚାଷ୍ କରୁଛନ୍, ସେ ଜାଗାରେ ଯେନ୍ଟା କି ଅଧିକ ପାଣି ରହୁଥିବାର ଅଛେ, ଅଧିକ ପାଣି ରହୁଥିବାର ଅଛେ, ଆର୍ ପୁରାପୁରି ଖାଲ୍ ଜାଗା ହଉଥିବାର ଅଛେ, ଯେନ୍ଟା କି ଆମେ ବାହାଲ୍ ଜାଗା ବୋଲି କହେସାଁ, ଯେନ୍ଟା କି ବହୁତ ପାଣି ଯେନ୍ଟା ରହୁଥିବା, ସେଟା ହେଲା ଆମେ ବାହାଲ୍ ବୋଲି କହେସାଁ। ସେ ଜାଗା ଯଦି ଆପଣମାନେ ଇ ଧାନ୍ କରବେ, ଏଟା ଖାଇବାର୍ ଲାଗି ଖାଲି ବାସ୍ ହେବା, ଓ ଆପଣମାନେ ବିକ୍ରି ବି କରିପାରବେ। ବହୁତ ବଢ଼ିଆ ଧାନ୍, ଛୋଟ ଛୋଟ ଧାନ୍ ଆପଣମାନେ ଦେଖିପାରୁଥିବେ, ଛୋଟ ଛୋଟ ଧାନ୍, ବାକି ତାର ଅଧିକ ଆୟ, ବହୁତ ଆୟ, ଇ ଧାନ୍ର ଆୟ। ଆପଣମାନେ ବାହାରେ ଚେଷ୍ଟା କରି ଦେଖୁନ୍ ଧାନ୍କେ। ଯଦି ଆପଣମାନେ ନି ହେଲେ ବି ଆପଣମାନେ ଏକର ପ୍ରତି 30ରୁ 35 କୁଇଣ୍ଟାଲ ଆରାମସେ ଆପଣମାନେ ଇ ଧାନ୍କେ ଅମଲ କରିପାରବେ। ଜରୁର ମୁଇଁ ଆପଣମାନକେ ଖାଇବାର ଧାନ୍ ଗୁଟେ ଯେନ୍ଟା କି କହିଦେଇଛେଁ, ଓ ଆପଣମାନେ ବିକ୍ରି ବି କରିପାରବେ ମଣ୍ଡିରେ, ବହୁତ ବଢ଼ିଆ ଧାନ୍। ଆଉ ଜରୁର ଆପଣମାନେ କମେଣ୍ଟ କରବାର୍ ନାଇଁ ଭୁଲବେ ଓ ଲାଇକ୍ ସବସ୍କ୍ରାଇବ୍ କରବେ। ନମସ୍କାର।